ହେଲୋ ଗାଇସ୍, କେନ୍ତା ଅଛ? ତ ଦେଖିପାରୁଥିବ, ଆଜ୍ ଆମର ପାଏନ୍ ବର୍ଷୁଛେ। ଏଇଟା ସବୁ ପୁରା ଅନ୍ଧାର କରିଦେଇଛେ ଏଇଟା। ଧୁପା ପାନି ପୁରା ଧୁମ୍ କରୁଛେ, ସବୁ କୁର୍ତ୍ତା ପ୍ୟାଣ୍ଟ ସବୁ ହଷ୍ଟେଲର ସବୁ ଉଡ଼େଇ ନେଇଯାଉଛେ ଏଇଠି। ପୁରା କଲିଆ କରିଦେଇଛେ ଏଇଟା। ସବୁ ଝରକାନୁ ସବୁ ବାହାରିଛେ ପାନି ଦି। ଗୁହାର ପାଏନ୍ ବର୍ଷୁଛେ ପୁରା, ଆମର ଝରକା ଏମିତି ସବୁ ଛିଛାର ପାଉଛେ ସବୁଆଡ଼େ। ପୁରା ଅନ୍ଧାର କରୁଛେ ସବୁଆଡ଼େ ଦେଖ। ଦେଖ, ବହୁତ ଦିନ ବାଦ ଇନେ ଫେର୍ ପାଏନ୍ ବର୍ଷୁଛେ ଇନେ ହୀରାକୁଦରେ। ଆଉ ଇନେ ବର୍ଷଲା ବେଲେ ବାତ୍ୟା ଏନ୍ତା ବର୍ଷୁଥିସି ନ। ଏଇଟା ଫେର୍ ଆଜ୍ 2-3 ନମ୍ବର ଦିନେ। ଥରେ ହଉଛେ, ଦେଖ ତ କେନ୍ତା ହେଇଯାଉଛେ ଯେ ପୁରା। ସେ ଦେ, ହୀରାକୁଦ ଡ୍ୟାମ୍ ଭିଜିବାର ବେଲାନି, ବୁଡ଼ି ଯିବାର ବେଲାନି। ଭାଙ୍ଗି ଭୁଙ୍ଗା ଯାଉଛେ। ହୀରାକୁଦ ଡ୍ୟାମ୍ ଭାଙ୍ଗି ଯିବା, ଦେଖ, ଦେଖ। ଏ ଭାଇ ସାହବ, ହେତ୍କି ପାଏନ୍ କେଁ ହେ? ଏ ବାହାରେ କାଇଁ ଶୁଖେଇଛନ୍ ବୋ? ଏ ପୁରା ଭିଜି ଯିବା ଏଇଟା, ଏ। ଆମର ପୁରା ରୁମ୍ ଯାକ ଏଇଟା ପାଏନ୍ ପଲେଇ ଆଇଲା, ଦେଖୁଛ ଏଇଟା। ଦେଖ, ଏଇଠି। ତ ଆମର ଝରକା ଦେଖି ପାରୁଥିବ, ଏଇଟା ପାଏନ୍ କେନ୍ତା ବର୍ଷୁଛେ ପୁରା। ଧୁରକୁଟ ପାଏନ୍ ପୁରା ଦେଖୁଛ, ପୁରା ଧୁରକୁଟ ପାଏନ୍ ବର୍ଷୁଛେ ପୁରା। ଆମର ଯେନ୍ ହୀରାକୁଦ ମହୋତ୍ସବ ହଉଛେ, ଆଜି ପୁରା କ୍ୟାନସେଲ ହେଇଯିବାର ଲାଗଲାନେ। ଲୋକ୍ ପୁରା ଯାଉଛନ୍, ଏନ୍ତା ପାଏନ୍ ବର୍ଷା ଟିକେ ଦେଖି ପାରା ଦେଖ। ଭିଜତେ। ଆଜ୍ ପୁରା ଡ୍ୟାମ୍ ଭରି ଯିବାର ଲାଗୁଛେ ପୁରା। ପୁରା ଅନ୍ଧାର ଏଇଟା ଦେଖୁଛ ନି, ପୁରା ଅନ୍ଧାର। କିଛି ଦିଖବାର ନି। ଏ ଚୁରେ ଗୁଟେ। ଆଜିର ବ୍ରେକିଂ ନ୍ୟୁଜ୍, ଧୁମ୍ ପାଏନ୍ ବର୍ଷବାନୁ ଆମର କଲେଜ ପୋଷ୍ଟପୋନ୍ ହେଇଯାଇଛେ। ଆଜ୍ ଆମର କଲେଜ ଯିବାର ଥା ଏଖେନ୍, ତ ଏଟା ପୋଷ୍ଟପୋନ୍ ହେଇଯାଇଛେ ଧୁମ୍ ପାଏନ୍ ବର୍ଷବାନୁ ଏଟା। ସାଇକେଲ ସୁଲା ସବୁ ଭିଜି ଯାଉଛେ, ଆଗ ଦେଖ। ତ ଗାଇସ୍, ଦେଖିପାରୁଥିବ, ଏଇଟା ଆମର ଲଗାତାର 2 ଘଣ୍ଟା ହେଇଗଲାନ ପାଏନ୍ ବର୍ଷୁଛେ। ଆମର ହଷ୍ଟେଲ ପଦିଟା ପୁରା କାଦୁଅ ହେଇଗଲାନ ଏଇଟା। 2 ଘଣ୍ଟା ହେଇଗଲା ପୁରା ଲଗାତାର ପାଏନ୍ ବର୍ଷୁଛେ, ନିହା ଛାଡ଼େ ନ କେଞ୍ଜାକର। ଆମର ସବୁ ବାରଣ୍ଡା ଦେଖିପାରୁଥିବ, ଏଇଟା ପାଏନ୍ ପାଏନ୍ ସବୁ ହେଇଛେ, ଭିଜି ଯାଇଛେ ଏଇଟା। ଏ ସବୁ ଉଦା ହେଇଯାଇଛେ ଏଇଟା। ଆଉ ଏଇଟା ଦେଖିପାରୁଥିବ, ସବୁ ପିଲାମାନେ କୁର୍ତ୍ତା ପ୍ୟାଣ୍ଟ ସବୁ ଶୁଖେଇଥିଲେ, ଏଇଟା ସବୁ ପଡ଼ିକିରି ପୁରା ପାଏନ୍ ହେଇଯାଇଛେ, କାଦୁଅ ହେଇଗଲାନ ଏଇଟା। ଆମର ଏଟା 2 ଘଣ୍ଟା ହେଇଗଲା ଲଗାତାର ପାଏନ୍ ବର୍ଷୁଛେ, ନିହା ଛାଡ଼େ ନ କେଞ୍ଜାକର। ଆଉ ଆମର ବାହାର ଦି ହାଲ କେନ୍ତା ହେଇଛେ ଟିକେ ଦେଖିବା, ପଛେ ରହ। ଆଉ ଗାଇସ୍, ଦେଖିପାରୁଥିବ, ଏଇଟା ପାଏନ୍ ବର୍ଷି ସାରିଲା ବାଦ କେନ୍ତା ଆମର ଦିଖୁଛେ ଯେ କଲେଜଟା ସବୁ ଟିକେ ଧୁଇ ହେଇଛେ, ସଫା ସଫା ଦିଖୁଛେ। ଯେତ୍କି ସବୁ ଧୁଇଲ ବାଲ ଥିଲା ସବୁ ସଫା ହେଇଛେ ହେନ୍। ଏଖେନ୍ ଟିକେ ଆମର ହଷ୍ଟେଲଟା ପୁରା ଚିକନେଇ ହେଇଛେ, ପୁରା ଚିକନ ଚିକନ ଦିଖୁଛେ, ଏଖେନ୍ ନୂଆ ନୂଆ ଦିଖୁଛେ ଆମର ହଷ୍ଟେଲଟା। ଆମର ବାହାର ଦି ବି ସବୁ ରୋଡ ଦେଖ, ସବୁଟା ଧୁଇଲ ବାଇଲ ଥିଲା ସକାଲକେ। ଏଖେନ୍ ଦେଖ, ପୁରା ସବୁ ମସ୍ତ ଦିଖୁଛେ, ସୁନ୍ଦର ସୁନ୍ଦର। ସବୁ ଧୁଇ ହେଇଛେ, ପୁରା ନୂଆ ହେଇଛେ ସବୁ ଏଖେନ୍। ଦେଖିପାରୁଥିବ କେନ୍ତା ଦିଖୁଛେ ଯେ ଏଖେନ୍। ଇଟା ଆମର ହଷ୍ଟେଲଟା ଦେଖୁଛ। ତ ଆମର ହଷ୍ଟେଲ ନୂଆ ହେଇଗଲା ପାଏନ୍ ବର୍ଷଲା ବାଦ। ଠେଙ୍ଗ ପୁରା ଚିକ୍ ଚିକୁଛେ ଏଖେନ୍। ସବୁ ସାଇକେଲ ସବୁ ଧୁଇ ହେଇଛେ ଏଖେନ୍। ସବୁ ସାଇକେଲ ବି ପୁରା ନୂଆ ଦିଖଲାନେ। ଦେଖିପାରୁଥିବ, ସବୁ ସୁନେରା ସୁନେରା ଦିଖୁଛେ ପାଏନ୍ ବର୍ଷି ସାରିଲା ବାଦ ଆମର ହଷ୍ଟେଲର ପଦିଟା। ଆଉ ଏଇଟା ସବୁ ଟିକେ କାଦୁଅ କାଦୁଅ ହେଇଯାଇଛେ। ଆମର ପଦିଟା ସବୁ କାଦୁଅ ହେଇଯାଇଛେ ଏଇଟା ପାଏନ୍ ବର୍ଷଲା ବେଲେ। ଏଟା ଆମର ସେ ଡ୍ୟାମଟା ଦେଖ ହାଦେ। ଯେନ୍ ଲାଇଟ୍ ଯେନ୍ ଦିଖୁଛେ, ଏଟା ସବୁ ଡ୍ୟାମଟା। ଡ୍ୟାମର ଉପରଟା ଦେଖ କେନ୍ତା ଗଜବ ଦିଖୁଛେ।